ଚାଲୁନ୍, ଆଜି ସକାଲୁ ସକାଲୁ ବ୍ଲଗ୍ଟା ଷ୍ଟାର୍ଟ କର୍ମା। ଦେଖୁନ୍, ଉଠି ସାଇଲି ମୁଇଁ, ବ୍ରସ୍ ବ୍ରୁସା କରିଦେଲି, ଆଉ ଇହାଦେ ଇଟା ବାହାରକେ ବଣ୍ଢେଇ ଯାଇଛେଁ। ତାନେ ବାହାରେ ଯେନ୍ ଅଛି ଜାଗା ଟିକେ, ସେଟାକେ ମୁଇଁ ସବୁଦିନ ତ ବଣ୍ଢାସି, ଆଜକା ଆପଣମାନଙ୍କର ସାଙ୍ଗେ ଇଟା ଟିକେ ସେୟାର କରିଦେଇଛେଁ। କେତେ ଭିତରର୍ ଭିତରଟା ସବୁଦିନେ ଦେଖମା, ଚାଲୁନ୍ ବାହାର ଆଡ଼ୁ ଟିକେ ଇଟା ଦେଖି ଆସ୍ମା। ଦେଖୁନ୍, ଇହାଦେ ମୁଇଁ ଇଟା ବଣ୍ଢେଇ ଦଉଛେଁ। 6:30 ହେଇଥିଲାନ, ଇଟା ମୁଇଁ ବଣ୍ଢା ବୁଣ୍ଢି କରୁଛେଁ। ଜୁହାର, କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ମା ସମଲେଇଙ୍କ ଦୟାରୁ ଭଲସେ ଥିବେ। ମୁଇଁ ରୀନା, ମୋର୍ ଚ୍ୟାନେଲ୍ ଅରିନା ସମ୍ବଲପୁରୀ ବ୍ଲଗ୍କେ ଆପଣମାନକେ ବହୁତ ବହୁତ ସ୍ୱାଗତ। ଦୁଆର ଆଡ଼େ ବଣ୍ଢେଇ ସାଇଲି, ଆଉ ଇହାଦେ ଇଟା ଦେଖୁନ୍, ଆମର୍ ବାହାର ଆଡ଼େ ଗୁଟେ ପାଇପ୍ ରଖିଛେଁ, ସେନୁ ଇଟା ପାଏନ୍ ଦଉଛେଁ। ବାଟେ ଦୁଇଟା ଗଛ୍ ରଖିଛେଁ, ଶୋ ଗଛ୍ ଏ, ବହୁତ ସୁନ୍ଦର ଦିଶି ତାର୍ ପତର୍ ବେଲେ। ସେଟା ମୁଇଁ ଦୁଇଟା ଗଛ୍ ଦୁଇ ସାଇଡ଼୍ରେ ରଖିଛେଁ, ଆମର୍ ଘରର୍ ବାଟ୍ ଦୁଆରର୍। ସେଥିରେ ଇହାଦେ ଇଟା ପାଏନ୍ ଦଉଛେଁ। ସବୁଦିନେ ଇଟା ଦେସିନ, ଘର୍ ଦୁଆର୍ ବଣ୍ଢେଇ ବୁନ୍ଧା ସାର୍ମି କି ଦୁଇ ଗଛେ ପାଏନ୍ ଟିକେ ଟିକେ ଦେସି। ଇହାଦେ ତ ତାର୍ ମାନେ ଖରା ମାସେ ବହୁତ ଜଲ୍ଦି ଜଲ୍ଦି ପାଏନ୍ ଶୁଖି ଯାଉଛେ। ଆଉ ଏଥିରେ ଟିକେ କମ୍ କମ୍ ତାର୍ ମାନେ ମାଏଟ୍ ଅଛେ ବେଲେ ହେଥିର୍ଲାଗି ଡେଲି ବି ଦେବାର୍ ଲାଗି ପଡ଼୍ସି। ଆଉ ଟିକେ ଶୁଖି ଯାଇଥିଲେ ସନ୍ଧ୍ୟା ଟାଇମ୍ରେ ବି ମୁଇଁ ଦେଇଦେସି। ଦେଖୁନ୍, ଇଟା ହଉଛେ ସେ ଗଛ୍ ଏ। ଦେଖୁନ୍, କେତେ ସୁନ୍ଦର ଦିଶୁଛେ ନା ଇତାର୍ ପତର୍। ଖାଲି ପତର୍ ଲାଗି ବୋଲିକିରି ମୁଇଁ ଇଟା ଏନେ ରଖିଛେଁ। ବହୁତ ସୁନ୍ଦର ଦିଶୁଛି ଇ ପତର୍। ଦେଖୁନ୍, ଇ ଗଛେ ଆଜକା ଗୁଟେ ବି ଫୁଲ୍ ନାଇନ, କିଏ ଯେ ନେଇଗଲାନ। ମୁଇଁ ତ ଟିକେ ଡେରିରେ ଉଠଲି, ବେଲେ 6 ବଜେ ତାର୍ ମାନେ କିଏ ଗୁଟେ ଆସିକିରି ସବୁ ଫୁଲ୍ ଇ ଗଛର୍ ନେଇଯାଇଛେ, ଗୁଟେ ଫୁଲ୍ ନାଇନ। ଦେଖୁନ୍, ଖାଲି ଇ ଗଛେ ଫୁଲ୍ଟା ଅଛେ। ଆଉ ଇ ଗଛେ ବି ଦେଖୁନ୍ କେତେ ଫୁଲ୍ ଫୁଟ୍ସି, ଇଟା ବି କିଏ ଗୁଟେ ନେଇଗଲାନ। ଦେଖୁନ୍, ଏନ୍ତା ଫୁଲ୍ ନିକେ ବହୁତ୍ ଫୁଟ୍ସି। ଆଜକା ମାତ୍ର ଦୁଇଟା ନ ଛାଡ଼ି ଯାଇଛେ କିଏ ଗୁଟେ ଯେ। ଦେଖୁନ୍, ଦୁଇଟା ନ ମାତ୍ର ଛାଡ଼ି ଯାଇଛେ ଇଟା। ଦୁଇଟା କି ତିନିଟା ନ ଅଛେ। ଏଥିରେ ବହୁତ୍ ନାଇଁ, ପୁରା ତାର 10-15ଟା ଫୁଲ୍ ଫୁଟ୍ସି ଏବେ ଡେଲି। କାଁ କର୍ମା ଆଉ, ମୁଇଁ ତ ଡେରିରେ ଟିକେ ଉଠଲି, ନେଇଯାଇଛେ। କାଏଲ୍ଠାନୁ ତାର୍ ବ୍ୟବସ୍ଥା କର୍ମା ଆରୁ। ମଲି ଫୁଲ୍ ବି କେତେଟା ଫୁଟିଥିଲା କାଁ ହେଲେ, ସେଟା ବି ନେଇଯାଇଛେ। ତାରପରେ ଦେଖୁନ୍, ଇ ଗଛେ ବି ଇଟା ଫୁଟିଛେ ଫୁଲ୍, ବାକି ହେତ୍କି ଉପରକେ ମୁଇଁ ତୁଲି କରି, ତାର୍ ମାନେ ତୁଲି ନି ପାରେ, ହେଟା ଥିବା। ଆଉ ଇନେ ଯେନ୍ କର୍ଲା ଗଛ୍ ଗୁଟେ ଅଛେ ଦେଖୁନ୍, ଇ କର୍ଲା ଗଛ୍ରେ କର୍ଲା ମାନେ ପାଚି ଯାଉଛେ। ଆଜ୍ଞା ତ ଏବେ ବେଶୀ କରି ରହେବାର୍ ନି ଘରେ ବେଲେ ମୁଇଁ ତୁଲେଇ ନି ପାରବାର୍, ମୁଇଁ ତ ତୁଲି ପାରେନି ଏତ୍କି ଉପରୁ। ପାଚିଛେ ଆର୍ କାଁ କର୍ମା। ଦେଖମା କେତେଟା ତଲେ ଅଛେ କେ କଞ୍ଚା କୁଚିଟା। କଞ୍ଚା କୁଚିଟା ତ ଗୁଟେ ବି ନି ଦିଶବାର୍, ସବ୍ ପାଚି ଗଲାନ ଦେଖ। ମୁଇଁ ଫୁଲ୍ ତୁଲସି, ତାପରେ କାଣା କରୁଛେଁ ଯେ ଦେଖାମି। ଦେଖୁନ୍, ଇଟା ଅପରାଜିତା ଫୁଲ୍ ଫୁଟିଛେ। ଅପରାଜିତା ଫୁଲ୍ ଡେଲି ଫୁଟୁଛେ ନ, କେତେ କେତେ ଯେତ୍କି ହଉ, ତାର୍ ପୂଜା କରବାର୍ ଭରିକ ମୋର୍ ମିଲି ଯାଉଛେ। ବାକି ଯେନ୍ ଆମର୍ ଚମ୍ପା ଫୁଲ୍, ହେଟା କିଏ ଆଜକା ନେଇଗଲା ଯେ ମତେ ଟିକେ ଖରାପ୍ ଲାଗୁଛେ। ଦେଖୁନ୍, ଇ ଗଛ ବି କେତେଟା ଫୁଲ୍ ନେଇଛେ। ନଉ ଆର୍ କାଁ କର୍ମା, ସବୁଦିନେ ତ ମିଲବା ନ କି ନିଜେ ପୂଜା କର୍ମା ନ ବୋଲି ମାନେ ନାଇନ। ଅଲଗା ମାନେ ବି ପୂଜା କରୁନ୍ ନାଇଁ କେଁ। ବାକି ଏତ୍କି ଭିତରକେ ଆସିକିରି ନେବାରଟା ଠିକ୍ ନାଇଁ ସେ ବଲୁନ୍ ତ। ନଉ, ଯେ ନେଇଛେ ବି ସେ ତାର୍ ମହାପୁରୁ ବି ତ ପୂଜା ପାଏବେ, ମୋର୍ ମହାପୁରୁ ବି ପୂଜା ପାଏବେ। ଭଲ୍ କଥା। ଟିକେ କମ୍ ଫୁଲ୍ ହେଲେ ଟିକେ ମନ୍ ଟିକେ ଭଲ୍ ନାଇଁ ଲାଗେ ପୂଜା କରବାର୍ ଲାଗି। ହେଥିର୍ ଲାଗି ଖାଲି ନ, ନାଇଁ ହେଲେ ଯାର୍ ମହାପୁରୁ ହେଲେ ବି ତ ପୂଜା ପାଏବେ ନା। ଠିକ୍ ଅଛେ, ମୁଇଁ ଫୁଲ୍ ତୁଲସି। କମ୍ ନ ଫୁଲ୍ ପାଇଲି ଏଟା ଏତ୍କି। ବହୁତଟେ ଫୁଲ୍ ନେଇଯାଇଛେ କିଏ ଗୁଟେ। ବହୁତ ଖରାପ ଲାଗୁଛେ, ବାକି କାଁ କର୍ମା, ଯାର୍ ମହାପୁରୁ ହେଲା ତ ପୂଜା ପାଇଗଲା। ଠିକ୍ ଅଛେ, ଚାଲୁନ୍ ଘର୍ ଭିତରକେ ଯିମା। ଦେଖୁନ୍, ମୋର୍ ଛୁଆ ଏଟା ଉଠିକିରି ଗଲାନ, ବୋଲେ ପରୀକ୍ଷା ଦେଇଯାଇଛେ। ହେଲେ ତ ଏନ୍ତା ଛୁଆମାନେ ସବୁ ନେ ପକାଥନ୍, କେଭେ ତ କେଭେ ବି ତାର୍ ମାନେ ନେଇ ଚଉତନ୍। ଇହାଦେ ବି କେନ୍ତା କମଲ୍ ଉଢୁଛନ୍ ବୋଲୁଥିବେ, AC ଲଗେଇ ଦଉଛନ୍। ଆଉ କମଲ୍ ତ ବାଧ୍ୟ ଉଢ଼ବେ ନା, AC ଲଗେଇଦେଲେ ଥଣ୍ଡା ଲାଗ୍ସି। ଆଉ କମଲ୍ ଯଦି ଉଢ଼ିକିରି ରହେବ ବୋଲେ ଠିକ୍ ତାର୍ ମାନେ ଭଲ୍ ଲାଗ୍ସି, କମଲ୍ ଯଦି ଉଢ଼ଲେ AC ଲଗେଇଦେଲେ। ହେଥିଲାଗି ଇଟା କମଲ୍ ବି ଉଢୁଛନ୍ ଇହାଦେ। ଚଉତି ଦେସି ଏଟାକେ। ବେଡ଼୍‌କେ ବି ଟିକେ ଝାଡ଼ି ଦେସି। ଇ ଜାଗାରେ ନି ଦୁଇଟା ବେଡ୍ ପଡ଼ିଥିଲା, ଗୁଟେ ବେଡ୍ ଭାଙ୍ଗି ଯାଇଛେ, ବେଲେ ହେଟା ଉପରକେ ଖସରି ଦେଇଛୁ। ଆଉ ଗୁଟେ ଫୋଲ୍ଡିଂ ଖଟ୍‌ରେ ଶୋଇସି, ହେଟା ବି ତ ଗୁଟେ ନ ଇହାଦେ ଅଛି ଛୁଆ, ଦୁଇ ଛୁଆ ଥିଲେ ଦୁଇଟା ବେଡ୍ ଦରକାର ପଡ଼ସି। ବେଲେ ଏଇଟା ଫୋଲ୍ଡିଂ ଖଟ୍‌ରେ ଶୋଇସି। ଆଉ ଇହାଦେ ତ ଜଣେ ଅଛେ, ବେଲେ ଇ ନାଇଁ ଏକଲା, ସେ ଶୋଇଛେ। ଆଉ ଗୁଟେ ଖଟ୍ ତ ଭାଙ୍ଗିଗଲା, ଭାଙ୍ଗିଗଲା ବେଲେ ସେ ବାହି ଯେନ୍ ଥିସି, ସେଟା ତାର୍ ମାନେ ଛିଡ଼ି ଯାଇଛେ। ହେଇଗଲା, ଘର୍ ଦୁଆର୍ ମୁଇଁ ବନ୍ଧେଇ ଦେସି, ଫେର୍ ରନ୍ଧା ଘରକେ ଯିମା। ରନ୍ଧା ଘର୍ ତ ଦେଖୁନ୍, ଇଟା ବନ୍ଧେଇ ବୁନ୍ଧା ସାରିନ, ଉପର୍ ଟିକେ ମଇଲା ମୁଲି ହେଇଛେ, ତାହେଲେ ଇଟାକେ ପୁଛମି। ଇହାଦେ ପୁଛି ପୁଛା ଦେମି। ଦେଖୁନ୍, ଟିକେ ଟିକେ ମଇଲା ହେଇଛେ, ଏତେ ତ ମଇଲା ନି ହୁଏ ମୋର୍ଟା, ମୁଇଁ ଟିକେ ପୁଛୁଥିସିନ ସବୁବେଲେ। ବାକି ରାତିରେ ଇଟା ଆଏଜକା ନି ପୁଛି ବେଲେ ଟିକେ ମଇଲା ମଇଲା ଦିଶୁଛେ। ଦେଖୁନ୍, ଇ ସବୁକେ ଇହାଦେ ସର୍ଫ ଟିକେ ଦେଇକରି ପୁଛି ପୁଛା ଦେସି। ଆଉ ଦେଖୁନ୍, ଖୁରି ଗିନା ଇଟା ପଡ଼ିଛେ ଏନେ। ଏ ଖୁରି ଗିନାକେ ବି ମାଜି ଦେମି, ଆଉ ତାର୍ ପରେ ଉପରକେ ପାଏନ୍ ଟିକେ ଦେଇଯିମା। ଗଛ୍ ମାନେ ଯେହେତୁ ତାର୍ ମାନେ ମରି ମରି ଗଲା ବାଗି ଦିଶୁଛେ, ଏଇଟା ମାଜି ସାରିଲେ ମୁଇଁ ଉପରକେ ପାଏନ୍ ଦେଇଯିମି। ଇ ସବୁ ସାମାନ୍ କେ ଖସରେ ଦେସି ପହେଲା। ଖସରେ ଦେସି ଆର୍ ପୁଛି ଆନମି। ଖସରେ ଦେଲେ ମତେ ଟିକେ ସୁବିଧା ହେସି। ସବୁ ସାମାନ୍ ପତର୍ ଖସରେଇ ଦେଲି। ତାର୍ ମାନେ ଯେତ୍କି ତାର୍ ମାନେ ଭାତ୍ ଭୁତି ଯେନ୍ ବାସିଟା ଥିସି, ସେଟା ଯେନ୍ ଉପରେ ଥିସି, ସେଟାକେ ସବୁ ଖସରେଇ ଦେଲି। ଆଉ ଇହାଦେ ଇଟା ସବୁଠାନେ ଟିକେ ଟିକେ ସର୍ଫ ଦେଇ ଦଉଛେଁ। ଆଉ ଇହାଦେ ଉଦା କପଡ଼ା କର୍ମି ଆର୍ ଇଟାକେ ପୁଛିଦେମି। ପହେଲା ଯେନ୍ ଗ୍ୟାସ୍ରେ ଥିସି ବର୍ନର୍ ମାନେ, ସେଟାକେ ଖସରେଇ ଦେଇଛେଁ। ଆଉ ଇଟା ଇଆଡ଼େ ମାଜିଦେମି। ଆଉ ଇ ପହେଲା ଗ୍ୟାସ୍କେ ଭଲ୍ କରି ପୁଛିଦେସି। ତାପରେ ସବୁକେ ପୁଛମି ନ ଇହାଦେ। ଏନ୍ତା ବି ତ ଗ୍ୟାସ୍ ଟିକେ ସଫା ରହେସି ଏଖା। ଥରେ ଥରେ କଧରି କରି ଯେନ୍ ବର୍ନର୍ ଜାଗା ଥିସି, ସେ ଜାଗାକେ ନି ପୁଛେଁ ବେଲେ ସେନେ ଟିକେ ଖାଲି ଜଙ୍କ୍ ଲାଗି ଯାଇଥିସି। ଦେଖୁନ୍, ଇହାଦେ ଇଟା ମୁଇଁ ପୁଛି ଦଉଛେଁ। ୱାଲ୍‌କେ ବି ପୁଛ୍ସି, ଯେନ୍ ରାନ୍ଧିଥିସୁଁ ହେଟା ନିକେ ଛିଟକି ଥିସି ସବୁ, ବେଲେ ପୁରା ବହୁତ୍ ମଇଲା ମଇଲା ଦିଶସି। ହେନ୍ତା ବି ଆମର୍ଟା ଟିକେ ହ୍ୱାଇଟ୍ ଅଛେ ବେଲେ ନିକେ ବହୁତ୍ ଜଲ୍ଦି ବାରି ହେଇଯାଏସି। ହେଥିର୍ଲାଗି ମୁଇଁ ଇ ସବୁ ଜାଗାକେ ପୁଛୁଥିସିନ। ଯେନ୍ ଜାଗାରେ ବି ତାର୍ ମାନେ ଇଣ୍ଡକ୍ସନ୍ ଅଛେ, ଗ୍ୟାସ୍ ଅଛେ, ସେ ଜାଗାର ୱାଲ୍‌କେ ଟିକେ ବେଶୀ କରି ପୁଛ୍ସି, ଯେହେତୁ ସେ ଜାଗାରେ ଏଖା ବେଶୀ କରି ନ ଛିଟକି ଥିସି। ଦେଖୁନ୍, କେତେ ଜଙ୍କ୍ ତାର୍ ମାନେ ଲାଗିଛେ ଏଇଥିରେ। କେତେ ଦିନ୍ ତକ୍ ନି ରେତବ ବେଲେ ଇଟାକେ ନି କେନ୍ତା ଜଙ୍କ୍ ଲାଗି ଯାଇଥିସି। ବେଲେ ଇହାଦେ ଇଟା ମୁଇଁ ସର୍ଫ ଟିକେ ଦେଇଛେଁ, ଆଉ କେନ୍ତା ରେତୁଛେଁ ଦେଖୁନ୍। ଏନ୍ତା ବ୍ରସ୍ ଗୁଟେ ନେସି, ଆଉ ଏଥିରେ ଏଖା ମୁଇଁ ଇଟାକେ ରେତି ଦେସି। ଦେଖୁଥାଉନ୍। ବହୁତ୍ ଜଲ୍ଦି ଛାଡ଼ି ଯାଏସି ଏଥିରେ ରେତବ ବେଲେ, ଆଉ ସାଧା କପଡ଼ା ଥି ଯାଏନି। ବେଲେ ମୁଇଁ ହେଥିର୍ଲାଗି ଏନ୍ତା ବ୍ରସ୍ ଗୁଟେ ନେସି ଆଉ ଇ ଜାଗାରେ ରେତି ଦେସି। ନୂଆ ବ୍ରସ୍ ରଖିଥିସି, ଆଉ ନିଲା ଏକ୍ସଟ୍ରାଟା ଗୁଟେ ଏଥିର୍ଲାଗି ଖାଲି ରଖ୍ସି ନ ମୁଇଁ। ସେ ଖୁରିନା ମାଇଲାଟା ତ ଇନ୍କେ ନି ଆନେ। ନୂଆଟା ଥିବା ବେଲେ ନୂଆଟା ବ୍ୟବହାର୍ କର୍ମି, ଆର୍ ନି ହେଲେ ତ ତାର୍ ମାନେ ଏକ୍ସଟ୍ରା ଗୁଟେ ରଖିଥିସି ଏଥିର୍ଲାଗି। ଦେଖୁନ୍ କେତେ ସଫା ହେଇଗଲା। ଆଉ ଟିକେ ଇଟା ପୁରା ସଫା କରିଦେସି ଆର୍ ଆପଣମାନଙ୍କୁ ଦେଖାମି। ଦେଖୁନ୍, ଏଥିରେ ବି ଇଟା ଜଙ୍କ୍ ଟିକେ ଟିକେ ଲାଗିଛି। ବେଲେ ଏନ୍ତା ବ୍ରସ୍ ଥି ରେତି ଦେବ ବେଲେ ହିଁ ପୁରା ବହୁତ ସଫା ହେଇଯାଏସି। ସର୍ଫ ଟିକେ ଖାଲି ଦେସି ମୁଇଁ, କିଛି ଏନ୍ତା ଦିଏନି, ସର୍ଫ ଟିକେ ଦେସି। ଆଉ 8 ଦିନେ ଏନ୍ତା, 8 ଦିନେ ତାର୍ ମାନେ 7 ଦିନେ ହେନ୍ତା ଘାଏ ଘାଏ ଭିଡ଼େ ପୁଛି ଦେସି। ଅତି ଜହ ଦିନ ବି ନି ରଖେ, ଅତି ଜହ ଦିନ ରଖବ ବେଲେ ନି ଏଥିରେ ଜହ ମଇଲା ଜମି ଯାଏସି ଆଉ ରେତଲା ବେଲେ କଷ୍ଟ ହେସି। ହେଥିର୍ଲାଗି ମୁଇଁ ତାର୍ ମାନେ 8 ଦିନେ 7 ଦିନେ ଘାଏ ଘାଏ ଇଟାକେ ଏନ୍ତା କରି ରେତି ଦଉଛି। ଦେଖୁନ୍, ପୁରା ଇଟାକେ ସଫା କରିଦେସି ଆଉ ଆପଣମାନଙ୍କୁ ଦେଖଉଛେ। ଦେଖୁନ୍, ତିନି ବର୍ଣ୍ଣର୍ କେତେ ପୁରା ସଫା ହେଇଗଲା ଯେ। ଇଟା ଶୁଖିଗଲେ ଆଉ ଟିକେ ସଫା ଦିସ୍ସି, ଇହାଦେ ଟିକେ ଉଦା ଉଦା ଅଛେ ଥେଲ୍। ଦେଖୁନ୍, ତିନି ବର୍ଣ୍ଣର୍ଟା ପୁରା କେତେ ସୁନ୍ଦର୍ କି ସଫା ହେଇଛେ। ଏନ୍ତା ସଫା ଦିଶୁଥିଲେ ଏକା ସବୁ ଜିନିଷ୍ ଭଲ୍ ଲାଗ୍ସି ନ। ରନ୍ଧାବଢ଼ା କରବାର୍ ଲାଗି ବି ବହୁତ୍ ଇଚ୍ଛା ଲାଗ୍ସି। ଯେତେବେଲେ ତାର୍ ମାନେ ସଫା ସୁତର୍ ହେଲେ ଯାଇକି ଏକା ସବୁ ଜିନିଷ୍ ତାର୍ ମାନେ ରାନ୍ଧବ ଯେ ବି ଭଲ୍ ଲାଗ୍ବା, ଖାଏବ ଯେ ବି ଭଲ୍ ଲାଗ୍ବା। ମତେ ତ ବେଶୀ ସଫା ସୁତର୍ ରଖ୍ଲେ ଏକା ବେଶୀ ଭଲ୍ ଲାଗ୍ସି କେନ୍ତା ଯେ, ଯେତେବେଲେ ଲାଗଲେ ବି ଇ ସବୁ କାମ୍ ମାନେ ମୁଇଁ କରସି ନ। କିଚେନ୍ର ଉପର୍ ସ୍ଲାବ୍ ଯେନ୍ଟା ପୁରା ସବୁ ସଫା କରି ସାରିଲି। ତାପରେ ବର୍ଣ୍ଣର୍ ଦେଖିଲେ, ସେଟା ବି ସବୁ ସଫା କଲି। ଆଉ ତାରପରେ ଏଇଟା ଖୁରିଗିନା ବି ମାଜି ସାରିଥିଲି ନ। ଆଉ ଇହାଦେ ଏଇଟା ଦେଖୁନ୍, ଖୁରିଗିନାକେ ଧୁଇ ଦଉଛେ ମୁଇଁ। ଇନେ ଡାଲିଆ ଗୁଟେ ରଖ୍ସି, ସୁବିଧା ହେସି ଏଥିରେ। ଆଉ ଏନ୍ତା କରି ପାଏନ୍ଟା ନିଜରି ଯାଏସି ବି ଏଥି। ତାପରେ ଇନର୍ ତାମାନେ ବାସନ୍ ଯେତ୍କି ଥିସି, ସେଟାକେ ନେଇକିରି ଫେର୍ ଆଉ ଗୁଟେ ଏନ୍ତା ଖୁରିଗିନା ରଖ୍ଲା ଷ୍ଟାଣ୍ଡଟେ ଅଛେ, ସେଥିରେ ମୁଇଁ ରଖିଦେସି। ବାକି ମୁଇଁ ସେ ଯେନ୍ ୱାଲ୍ ଷ୍ଟାଣ୍ଡ ଅଛେ ନିକେ, ହେନ୍ତାଟା ନି ରଖେଁ। ମତେ ହେନ୍ତାଟା ପସନ୍ଦ ନି ଲାଗେ। ହେନ୍ତାଟା ଥିଲା ଯେ ମୁଇଁ ତାର୍ମାନେ କବାଡ଼ି ବାଲାକେ ଦେଇଦେଲି। ଆଉ ମୁଇଁ ଏନ୍ତାଟା ଆଉ ଗୁଟେ ରଖିଛେଁ, ସେଥିରେ ସବୁ ନେଇକରି ଥୁଇଦେସି ପାଏନ୍ ନିଜରି ଗଲେ। ବାସନ୍ ସବୁ ମାଜି ସାଏଲି ଆଉ ସିଙ୍କ୍ ଏରିଆକେ ବି ସଫା କରିଦେସି ବୋଇଲି। ସିଙ୍କ୍ ଏରିଆ ବି ଟିକେ ମଇଲା ହେଇଯାଇଥିଲା ନ, 2 ଦିନେ 3 ଦିନେ ସଫା କରସି। ଆଉ ଆଇଁଷା ବିଷୟରେ କର୍ମି, ଆଉ ଯଦି ଜହ ତେଲ୍ ହେଇଯିବା ବେଲେ ତ ଡେଲି ବି ସଫା କରସି। ବାକି ଟିକେ କମ୍ ତେଲ୍ ହେଲେ ସବୁଦିନେ ନି ସଫା କରେ, 2 ଦିନେ 3 ଦିନେ ସଫା କରସି। ଆଉ ଇଟା ଟିକେ କର ମଇଲା ଲାଗ୍ଲା ବାଗିର୍ ଲାଗ୍ଲା ବେଲେ ନିକେ ମୁଇଁ ଇଟା ଦେଖୁନ୍ ସିଙ୍କ୍ ଏରିଆକେ ସଫା କରିଦଉଛେଁ। ସିଙ୍କ୍ ଏରିଆର ଯେନ୍ ୱାଲ୍ ବି ଥିସି ନିକେ, ସେଥିରେ ବି ମଇଲା ଥିସି ଆଉ ପାଇପ୍ ମାନେ ବି ଲାଗିଛେ ବେଲେ ସେଟାକେ ଇହାଦେ ମୁଇଁ ଭଲ୍ କରି ରେତି ରୁତା କରି ଇଟା ସଫା କରି ଦଉଛେଁ। ଦେଖୁନ୍, ମୋର୍ ବେସିନ୍ର ଏରିଆ ସଫା ହେଲା କି ନି? ଦେଖୁନ୍ କେତେ ସଫା ହେଇଛେ। 2 ଦିନେ 3 ଦିନେ ମୁଇଁ ଏନ୍ତା କରି ଇଟା ସଫା କରି ଦଉଥିସି। ଆଉ ହେନ୍ତା ରେଗୁଲାର୍ ତ କରି ନାଇଁ ପାରେ, ଯଦି ନିକେ ଜହ ତେଲିଆ ହେବା ବେଲେ ଡେଲି ବି କରସି। ଆଉ ଯଦି ଟିକେ କମ୍ ମଇଲା ହେଇଥିବା ବେଲେ ନିକେ ହେନ୍ତା ଦିନେ 2 ଦିନେ କରସି। ଦେଖୁନ୍ କେତେ ସଫା ଦିଶୁଛେ ନା ଇହାଦେ। ଦେଖୁନ୍ ବେସିନ୍ ଏରିଆଟା। ପାଇପ୍ ମାନେ ବି କେତେ ସୁନ୍ଦର୍ ସଫା ହେଇଗଲା। ମୁଇଁ ଏନ୍ତା ତାର୍ ମାନେ ସର୍ଫ ଟିକେ ଦେଇକରି ଅଧିକାଂଶ ସଫା କରସି। ଆର୍ କେତେ ଦିନ ଘାଏ ଇ ବେସିନ୍ ମାନେ, ଇଟା ମାନକେ, ପାଇପ୍ ମାନକେ ହାରପିକ୍ ଟିକେ ଟିକେ ଦେଇଦେସି ବେଲେ ବେଶୀ ସାଇନିଂ ଆଏସି। ହାରପିକ୍ ଟିକେ ଦେମା ବେଲେ ଟିକେ ବହୁତ୍ ସାଇନିଂ ଆଏସି ଏନ୍ତା ପାଇପ୍ ମାନକେ। ହେତ୍କି ସବୁ କାମ୍ ସରଲା। ଆର୍ ଇହାଦେ ଇଟା ମୁଇଁ ଦେଖୁନ୍ ଉପର୍କେ ଯାଉଛେଁ। ଉପରେ ତାର୍ ମାନେ ଗଛ୍ ମାନକେ ପାଏନ୍ ଦେମା। ଟିକେ ଉପର୍ ଚଢ଼ଲେ ଅଥା ଲାଗ୍ସି ବୋଲୁନ୍ ତ। ଟିକେ ଧୀରେ ଧୀରେ ମୁଇଁ ଯାଉଛେଁ, ବେଶୀ ଜୋର୍ରେ ଯିମି ବେଲେ ଜହ ଅଥା ଲାଗ୍ସି। ଚଲୁନ୍, ପାଏନ୍ ଦେମା ଉପରେ। ଦେଖୁନ୍, ଗଛ୍ ମାନେ ଟିକେ ଟିକେ ଶୁଖି ଶୁଖି ଯାଉଛେ, ଭଲ୍ କରି ପାଏନ୍ ନି ଦେବାର୍। ମଝିରେ ପାଏନ୍ ଟିକେ ନି ଦେଲି ଭଲ୍ କରି ବେଲେ 3-4 ଦିନ୍ ଆସି ନାଇଁ ଯିନି, ଗଛ୍ ମାନେ ଶୁଖି ଶୁଖି ଗଲାନ ସବୁ। କୌଣସିଥିରେ ଫୁଲ୍ ବି ଫୁଟବାର୍ ନି, ପୁରା ଶୁଖି ଯାଇଛେ। ମୁଇଁ ପାଏନ୍ ଦେସି, ଆପଣମାନେ ଦେଖୁଥାଉନ୍। Hold me close till I get up. Time is barely on our side. I don't wanna storms we chase are leading us, and love is all we'll ever try. ଦେଖୁନ୍, ଇହାଦେ ମୁଇଁ ଇଟା ଗାଧି ଗୁଧା କରି ଆସ୍ଲିନ, ପୂଜା ପାଠ୍ ବି ସବୁ ସର୍ଲାନ। ଆଜ୍ଞା ଟିଫିନ୍ ଆନିଛନ୍, ଇହାଦେ ଆମେ ଦୁଇ ଜଣ ଖାଏମୁ। କାଣା ଟିଫିନ୍ ଆନିଛନ୍ ଯେ ଦେଖୁନ୍। ସିଙ୍ଗଡ଼ା, ପିଆଜି, ଭୁଜା ଆଉ ଚଟନି ମାନେ ଅଛେ। ଆମେ ଦୁଇଟା ଖାଏସୁଁ, ଆପଣମାନେ ଦେଖୁନ୍। କେତେ ଦିନେ ଖାଏ ତ ଏନ୍ତାଟା ଆମେ ଆନ୍ସୁଁ, ସବୁଦିନେ ତ ନି ଖାଉଁ। ସବୁଦିନେ ଖାଏଲେ ବି ଭଲ୍ ନି ଲାଗେ। କେତେ ଦିନେ ଖାଏ, ତାର୍ ମାନେ ସିଙ୍ଗଡ଼ା ସୁଙ୍ଗଡ଼ି ଇଟା ମାନେ ଖାଏବାର୍ ଲାଗି ମନ୍ ଲାଗ୍ସି। ବେଲେ ଆଏଜ୍କେ ହେଟା ଆଜ୍ଞାଙ୍କୁ ଫୋନ୍ କଲି ଯେ ଆଜ୍ଞା ଏଇଟା ଆନିଛନ୍, ଆମେ ଖାଏସୁଁ, ଆପଣମାନେ ଭିଡ଼ିଓଟା ଦେଖୁନ୍। ଭୁଜା ଚିଟକିବୁ କି କାଣା? ଚିଟକିମା ପଛେ। ମୁଇଁ ତ ଚକାବୁଲା କରି ବସି ପାରେନି, ହେଥିଲାଗି ମୁଇଁ ଏନ୍ତା କରି ବସିଛେଁ, ଇଗ୍ନୋର କରବି। ବେଶୀ ବି ତ ବସି ପାରେ, ଜଷ୍ଟ ଟିକେ ନ ବସିଛେଁ, ଆରୁ ଫେର୍ ଟିକେ ଫେର୍ ଏନ୍ତା। ପୋର୍ଟେବଲ୍ ହେଇଯାଉଛି ଯେ। ଖାଇସାରିଲାଣି? ଅଲଗା ତମର ଆଲୁ ଚପ୍ ଇଟା, ପିଆଜ ଅଂଶ ଟାଣ୍ କରୁଛି, ଇଟା ଟାଣ୍ ନାଇଁ କରେ। ଗରମ ବି ଅଛି। ନାଇଁ, ଗରମ ଥିଲା କି ନାଇଁ ଥିଲା, ଟାଣ୍ କରୁଛି, ଇଟା ଭଲ୍ ଲାଗୁଛି। ଏ ଜବରଦସ୍ତି କଲା, ନିଅ ହେଲା। କିଏ? ଏଇ ମହାଦେବ ମନ୍ଦିର। ଅଲଗା କଣ? ସ୍କୁଲ ପାଖରେ। ଟିକେ ଟାଣ୍ ଟାଣ୍ କର। ଦୁନିଆରେ ଯେନ୍ତା ପାଗ୍ ହଉଛେ। ସକାଲୁ ଟିଫିନ୍ ଖାଇବାର୍ ତକ୍ ମୁଇଁ କାଣା କାଣା କରିଛେଁ ଯେ ଆପଣମାନକର୍ ସାଙ୍ଗେ ସେୟାର କଲି। କେନ୍ତା ହେଇଛେ ଯେ ସିଓର କମେଣ୍ଟ କରିକରି ଜନାବେ। ଭୁଲ୍ ଭଲ୍ ଆପଣମାନେ କହେବେ, ସେଥିରେ ଆମକୁ ଖରାପ୍ ଭାବବାର୍ ନାଇଁ ନ। ଆଜିର୍ ବ୍ଲଗ୍ ଭଲ୍ ଲାଗଲା ବେଲେ ଲାଇକ୍ ଟେ କରବେ, ଫ୍ରେଣ୍ଡ ସର୍କଲରେ ସେୟାର କରବେ, ଆଉ ମୋର୍ ଚ୍ୟାନେଲ୍ ଅରିନା ସମ୍ବଲପୁରୀ ବ୍ଲଗ୍କେ ସବସ୍କ୍ରାଇବ୍ କରିଦେବେ। ହଉ ରହେଲି, ଜୁହାର, ଟେକ୍ କେୟାର ଆଣ୍ଡ ବାଏ। ଦେଖୁନ୍, ବରଫ ଦୁଇଟା ଆନିଛେ। ବରଫ ଦୁଇଟା ଆନିଛେ, ଆଜ୍ଞାଙ୍କର୍ ଲାଗି ଗୁଟେ, ମୋର୍ ଲାଗି ଗୁଟେ। ଆଜ୍ଞାଙ୍କୁ ଦେସି। ଆଜ୍ଞା, ବରଫ ଗୁଟେ ଖାଉନ୍। ବରଫ, ବରଫ। ହେନଟା ଇଏ ହେବା ଟିକେ। ତମର୍ ଲାଗି ଗୁଟେ, ମୋର୍ ଲାଗି ଗୁଟେ।